ଏକ୍ସପିରିଏନ୍ସ। ଜଙ୍ଗଲର ପାଏନ୍ ପିଇବାର ମଜା ଅଲଗା। ଗାଁ ଆମର ରହେଲା ଏଟା, ଟିକେ ଟିକେ ଦିଶୁଛେ ପାଏନ୍ଟା କି। ବାକି ଇନୁ ସରଲିଟେ ଭାଇ ପୁରା ତଲକେ ଟିକେ ଲେଟ୍ରେ ପହଞ୍ଚିବ, ଲେକିନ୍ ଉପରକେ ଜଲ୍ଦି ପହଞ୍ଚିବ। ଆର୍ ବୁଲି ଯିବାର ଗୋଟେ ଅଲଗା ଏକ୍ସପିରିଏନ୍ସ ହେ ଭାଇ। ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? I Hope କି ଭଲରେ ଥିବେ। ଆପଣଙ୍କର ସପୋର୍ଟ, ପ୍ୟାର, ଆଶୀର୍ବାଦରୁ ମୁଇଁ ବି ଭଲରେ ଅଛେ। ଫିଲହାଲ ତ ଘରେ ଭାଇ ଜାନିଛ, ବର୍ଷା ଫର୍ଷା ହଉଥିଲା, ଆଜି ଟିକେ ଛାଡ଼ିଛେ, ପାଗ ଟିକେ ଫିକା ଫିକା ଲାଗୁଛେ, ବର୍ଷା ମୌସମ ଫିକା ଅଛେ। ନାଇଁ, ଚାଲ ଆଜି ଯିମା ପାହାଡ଼ ବୋଲି। ବହୁତ ସାରା ଲୋକ କହେସନ୍ କି ଜଙ୍ଗଲ ଟିକେ ଯା ତ, ତମର ଗାଁର ପାହାଡ଼କେ ଟିକେ ଯା ତ, ତ ଚାଲ ଯିମା। ତ ଫିଲହାଲ ମୁଇଁ ବାହାରି ପଡ଼ିଛେ ମସ୍ତ ବାସି ବୁସା ଖାଇକରି। ଆଗେ ଖେତ ଆଡ଼େ ଏଇଟା ଅଛେ, ଦେଖ କେନ୍ତା ହରା ଭରା ଲାଗୁଛେ, ଧାନ ମାନେ ସବୁ ଆଖରିଛେ ଆମର ଏଇଟା। ଆଉ ପାଏନ୍ ଭଲସେ ହେଲେ ବେହେଡ଼ା ଚଲବା ଆମର ଆଡ଼େ, ବାକି ଇଛନ୍ ତ ଛୋଟ ଛୋଟ ଅଛେ ତାଲି। ପାଏନ୍ ହେଲେ ତ ଭିଡ଼ି ଦେବେ ନା ଭାଇ, ଦେଖ ଶୁଖା ଅଛେ। ତ ଲେହେରେ ଏନ୍ତା କିଛି ଯୋଗା ହେଇଛେ, ଚାଲ ଯିମା ପାହାଡ଼କେ। ମୌସମ ଦେଖ, ଆଜ୍ ପୁରା ଫିକା କରିଛେ ସବୁ। ଏନ୍ତା କିଛି ଅଛି ଆଜିର ମୌସମ, ବାକି ବାହାରି ପଡ଼ିଛେ, ଚାଲ। ଆର୍ ପାହାଡ଼ ଦେଖ, ଚାଲ, ଏନ୍ତା କିଛି ରାସ୍ତା ଆଉ ଖାଲି ପାଦେ ଭାଇ ବୋଲବମ୍ ଷ୍ଟାର୍ଟ ହେଇଗଲା। ହର ହର ମହାଦେବ। ଆମେ ଚାଲନୁ ଜଙ୍ଗଲକେ ମଙ୍ଗଲ କରି। ମୋର୍ ସାଙ୍ଗେ ଯାଇଛନ୍ ତୀର। ଆର୍ ଆଜ୍ ପୁରା ପାହାଡ଼କେ ଫାଲ୍ ଫାଲ୍ କରିଦେମୁ ନି ହୋ। କେଡ଼େ କମିଆ ପିଲା ନି ଜାନବାର୍ କେ। ଦେଖ, ଏନ ବାଘ ଗୋଟେ ଦେଖୁଛ ମୁଇଁ ତମକୁ, ହେଟା ବାଘଟେ ଯାଉଛେ ଦେଖ। झूठ बोलो। ଦେଶୀ ବାଘ ଭାଇ, ଗାଁଲି ବାଘ। ତ ଇ ଏନ୍ତା ଡରଛେ ଆମକେ ଯେ ନି କହ, ଜଙ୍ଗଲ ନି ଚଢ଼ବାର୍ ଆଗରୁ ଏଖା। ଆମର୍ ଗାଁର ସାବୁନ ଗଛ ମାନେ ଖତରା ବଢ଼ିଛେ ବାକି ଦେଖ। ଚାଲ, ଯାଉଛୁ, ଯାହାଟା ମିଲବା ସେଟା ବୁଲି ବୁଲା କର ଆସ୍ମା ବହୁତ ଦିନ ପରେ। ଜଙ୍ଗଲ ଉପରେ ରୋଡ ଦେଖ କେନ୍ତା ଥିସି ଭାଇ, ଭେରି ଡେଞ୍ଜରିୟସ୍। ଏମିତି ଏମିତି ରାସ୍ତା। ବାଃ। ଆରେ ଏତେ ସୁନସାନ ଭିତରେ ଫେର୍ ଦେଇଛନ୍। ଦେଖ। ବାଃ, ଏକ୍ସପିରିଏନ୍ସ କାର କାର ଅଛି କୁହବା ଟିକେ। ଦେଖ। दराज तक सुनसान है भाई, ଦେଖ। ପାଏନ୍ ନି ହେବାର୍, ୱାଟରଫଲ୍ ହେତା ନାଇଁ ହେଲେ। ଆର୍ ପୁରା ଏନ୍ତା ଏନ୍ତା ଜାଗା ମধ্যେ ଯିବାର ପଡ଼ସି, ବୁଝଲ କି ନାଇଁ? ଦେଖ। ଖତରା। ଆର୍ କଡି ତ ହେବାନି ତାଲି କି ଛତି ବି ହେବାନି ତାଲି। चलो, खुद को रास्ता बनाना पड़ता है, ବୁଝିଲ? ଦେଖ, କେନ୍ତା ଜାଗା ମନ୍ତେ ଯିବାର ପଡ଼ସି ଭାଇ। ଆଉ ଇନ କଡି ଫୁଟସି, କଡି, ଛତି। ବାକି ହେବାର୍ ନି ତାଲି। ଚଢ଼ଲେ ପୁରା ଝାଲ ବାହାରିବାଟା ଆରମ୍ଭ ହେଇଯାଏସି। ଥଣ୍ଡା ମାସରେ ବି ଦେଖିପାରୁଥିବ, ବର୍ଷା ମାସରେ ବି ଝାଲ ବାହାରୁଛେ, ପୁରା ଗହଦି ଗଲାନ। ଆଉ ଠିକ୍ ଆମେ ଉପରେ ଅଛୁଁ, ତଲେ ଭ୍ୟୁ ଦେଖିବା ଟିକେ ପରେ। ଯେନ୍ ଚଟାନକେ, ଯେନ୍ ପାହାଡ଼କେ ଦେଖାସି ମୁଇଁ ଆପଣକେ, ହେନକେ ଯିମା। ତ ଟିକେ ବୁଲାବୁଲି କରୁଛୁଁ ତାଲି। ଭ୍ୟୁ ଦେଖ ଭାଇ, ଆଉ ପାହାଡ଼ରେ ଶାନ୍ତି ଗୋଟେ ଅଲଗା ପ୍ରକାର ରିଲାକ୍ସ। ଦେଖ, ଆବାଜ ଦେଖ ଚିଡ଼ିଆମାନଙ୍କର। ଚାଲ, ବହୁତ ବଢ଼ିଆ ଲାଗୁଛେ ଜଙ୍ଗଲେ ବୁଲବାର୍। ଟାଇମ୍ ତ ଏବେ 10 ବାଜିଛେ। ତଲର ଭ୍ୟୁ ଦେଖ ଭାଇ, କାଣା ଦିଶୁଛେ, ଖାଲି ଖତରା। ଆଉ ଗାଁ ଗଣା ସହର ମାନେ ସବୁ ଦିଶବା ଟିକେ ପରେ। ଆଡ଼କେ ଯାଉଛୁ ଆମେ ପୁରା, ଏନ୍ତା ପଥର ଅଛେ, ବହୁତ ବଡ଼ ପଥର। ଏଇଟା ତ ଟିକେ ଛୋଟ ଅଛେ ଦେଖ। ତ ଚାଲ, ତମକୁ ମୁଁ ଗୋଟେ ମିନି ୱାଟରଫଲ୍ ଦେଖଉଛେ, ଆମର ନ୍ୟାଚୁରାଲ ୱାଟରଫଲ୍, ଯେନ୍ଟା ଆମର ପାହାଡ଼ରେ ଅଛେ। ବାକି ପୁରା ଭେରି ଡେଞ୍ଜରିୟସ୍। ଯେନ୍ଟା ଏଇଟା ହିଁ ଦେଖବାକେ ପାଇବ ଭାଇ, ଦେଖ। ପାଏନ୍ ଟିକେ ଟିକେ ଆସୁଛେ ଉପରକେ, ଯେନ୍ତା ଯିମା ହେନ୍ତେ ପୁରା ଆର୍ ପୁରା ଦେଖ ଉପରେ କେନ୍ତା ପାଏନ୍ ବଢ଼ି ଚାଲିଛେ। ଦେଖ। ହଁ, ଦେଖ। ପୁରା ନେଚର ୱାଟର। ଇନସାନକେ ଦେଖ ଚଢ଼ୁଛତ କେନ୍ତା ଯେ। ବାହୁବଲି ଗୀତ ଲାଗବାର କଥା, ଧୀବରା ବୋଲବାର କଥା। ବୁଝଲ କି ନି? ଧୁନ ବନେଇ କର ମାରବାର ଡେଗବନି କେ। ସେ ଗଛେ ସର୍ ଜି ଲଟକବାର କଥା। ଚଘି ଦେଇଛେ ବିଚରା ଉପରକେ। ଅଛି ଭ୍ୟୁ ଅଛି ଉପରୁ। ଭେରି ଡେଞ୍ଜରିୟସ୍ ଭାଇ। ବାକି ସରଲିବା ବହୁତ ଚାନ୍ସ ଅଛି। ଦେଖ ଭାଇ। ୱାଟରଫଲ୍ ଦେଖ ଭାଇ, କେନ୍ତା ନେଚର, ଛୋଟିଆ ମିନି ୱାଟରଫଲ୍ଟେ, ପୁରା ଉପରୁ ପାଏନ୍ ଆସୁଛେ ଉପରୁ। ଦେଖ କେତେ ବଢ଼ିଆ ପାଏନ୍ ଆସୁଛେ। ଆର୍ ଟିକେ ବର୍ଷା ହେଲେ ଆର୍ ଜାଦା ଆସବା, ବାକି ଏଟା ପୁରା ନ୍ୟାଚୁରାଲ ପାଏନ୍ ଭାଇ। ଦେଖ, ଚାଲ ଉପରକେ ଆର୍ ଟିକେ ଚଢ଼ି ଦେଖମା କେନ୍ତା। ଭାଇ, ଏ ତଲେ ଥିଲି ହେଲା, ଏନୁ ଆସୁଛେ ଦେଖ। ଆଉ ଏ ବିଚରା ଚଢ଼ି କରି ପାଏନ୍ ପିଇ ସାରୁଛେ ନା, ପାତାଲ ଫାଟି ଯାଇଛେ ବୋଲଛେ ଏନୁ। ନାଇଁ ହୋ, ଦେଖ, ନ୍ୟାଚୁରାଲ ପାଏନ୍ ପିଇବାର ମଜା ଅଲଗା ହେ। ତା ଦେଖ କେତେ ଡେଞ୍ଜରିୟସ୍, ବାକି ଇଥି ସରଲି ସୁରା ବି ଯିବାରେ। ବାଃ, ଥାପି ଥାପି ଯିବାର ପଡ଼ୁଛେ ପୁରା। ମାକର ଏନ୍ତା ଚଢ଼ବ ଭାଇ ପାହାଡ଼ ହେଲେ। ଦେଖ, କେତେ ଖତରା ଦିଶୁଛେ ଇନୁ ଭ୍ୟୁ ଦେଖ। ବାଃ, ସୋ ବ୍ୟୁଟିଫୁଲ। ଅପୁ ବସିଛେ ଇନ, ସରଲିବା ଭାଇ, ବହୁତ ଡେଞ୍ଜରିୟସ୍, ଭେରି ଡେଞ୍ଜରିୟସ୍ ପଏଣ୍ଟ। ବାଃ। ଦେଖ, ଇ ଉପରେ ଇଟା ପାଏନ୍ ଦିଶବାର୍ ବି ନି, ହେଲା। ଇ ବାଟ ପାଏନ୍ ଇଟା ଦେଖ, ବିଲକୁଲ ନି ଆବାର୍ ପୁରା। ଏଇନ ଦେଖ, ଠିକ୍ କହେଲ, ବହୁତ ବଢ଼ିଆ। ଓ ଦେଖ ଭାଇ, କେନ୍ତା ଭିତରୁ ପାଏନ୍ ଆସୁଛେ ଦେଖ। ଗାଁ ଆମର ରହେଲା ଏଟା, ଟିକେ ଟିକେ ଦିଶୁଛେ ପାଏନ୍ଟା କି। ଗାଁର୍ ବେଶୀ ନି ଦିଶେ, ଆଡ଼ି ଦିଶେ। ଏଟା ଆମର ଗାଁ ଡୁମରିଟେ ଅଛେ। ଏଟା ଖେତ୍ ଖଲା ମାନେ ଯଦି ଦେଖି ପାରୁଛ। ଆଉ ଭିଉ କେନ୍ତା ଦେଖୁଛ ତ। ବାକି ଇନୁ ସରଲିରେ ଭାଇ ପୁରା ତଲକେ ଟିକେ ଲେଟ୍ରେ ପହଞ୍ଚିବ, ଲେକିନ୍ ଉପରକେ ଜଲ୍ଦି ପହଞ୍ଚିବ। ଦେଖ, ପାଏନ୍ ଭାଇ ଖତରା ଯାଉଛେ ହୋ। ପୁରା ନାଇଁ କହ ନ୍ୟାଚୁରାଲ ୱାଟର। ତ ଚାଲ ପିଇମା ଟିକେ ଭାଇ, ବହୁତ ଦିନ ନି ପିଇବା। ଖତରା ଲାଗୁଛେ ଭାଇ, ଜଙ୍ଗଲର ଏକ୍ସପିରିଏନ୍ସ ଆର୍ ଜଙ୍ଗଲର ପାଏନ୍ ପିଇବାର ମଜା ଅଲଗା। ବାକି ହସ୍ପିଟାଲ ଯିବାର ପଡ଼୍ସି, ଖାସି ସର୍ଦି ହେସି, ଯେନ୍ ମାନେ କେବେ ନି ପିଇଥିବ ବେଲେ କିନି, ଖାସି ସର୍ଦି ଧରେ ବାର୍ ଜଙ୍ଗଲର ପାଏନ୍ ଥରେ ପିଇ ଦିଅ। ଚାଲ, ଚାଲ, ଏବେ ପୁରା ମେନ୍ ଟ୍ରେକିଂ ଚାଲିଛେ, ବୁଝିଲ କି ନି? ଓ, ଏ ଦେଖ, କେନ୍ତା, କେତେ ବଡ଼ ଅଛେ ଯେ ଆମର ଗାଁର ଚଚରା ଦେଖ, ପଖାନ ଯେନ୍ଟା କି ପଥର ହି ପଥର ଅଛେ ଭାଇ। ଏନ୍ତା ଦେଖିଲେ ତ 1 ଏକର, 1-1.5 ଏକର ନୁ ହେବା, ଏତେ ବଡ଼ ଅଛେ। ଏଟା ଘାସ ହେଇଯାଇଛେ, ତଲକେ ଦେଖ ଭାଇ। ଗୋଟେ କ୍ରିକେଟ ଗ୍ରାଉଣ୍ଡ ଅଛି ପୁରା। ହଁ, ପୁରା କ୍ରିକେଟ ଗ୍ରାଉଣ୍ଡ ନୁ କମ୍ ନି ହୁଏ। ଦୂର ଦୂର ତକ ଦେଖ, ଆର୍ ଇଆଡ଼େ ଲାଠୁର ଅଛେ ଏଟା। ଲାଠୁର ନାଇଁ ଦିଶେ ବଲାନ, ଏନ ସେଇଟା ଟମା ପାଏନ୍ର ଡଙ୍ଗର ଦିଶୁଛେ। ଏବେ ହେନକେ ଯାଉଛେ ଏଟା ତକ୍। ଚାଲ। ଚଢ଼ବାର୍ ଟେକ୍ନିକ୍ ଦେଖ, ଆଲମାଲ ଗୋଡ଼ ଖସରଲା କିନି, ପରଛାନ ଭାଇ। ବାଃ, ଦେଖ କେତେ ଦୂର ନୁ ଏଟା ସବୁ ଖେତ ମନ ଏବେ କାମ ଧାମ ଚାଲିଛେ ଏଟା। ଭାଇ, କେନ୍ତା ମେହନତ ଲାଗ୍ସି ଯେ ଦେଖ। ସଭେ କହେସନ୍ ଯେ ଥରେ ପାହାଡ଼କେ ଚଢ଼, ତମର ଗାଁର ପାହାଡ଼କେ ଚଢ଼। ଏ ମେହନତ ଦେଖୁଛ ତ ଖତରା। ଆର୍ ଭିଉ ଦେଖ, ଯେତ୍କି ହାରି ଲାଗ୍ବା, ହେତ୍କି ମଜା ବି ଲାଗ୍ବା ଭାଇ। ମିମ୍ସ ଚାଲସି ଦେଖସ ତ ଏବରଟା ଗୁଟେ। ଘରେ ବସିଥିଲେ ଦେଖବୁ। ଏନ୍ତି ବିନ୍ଦୁରଟା ଚାଲିଛି ଦେଖବ। ଦେଖ, କେନ୍ତା ଦିଶୁଛେ ଆମର ଗାଁର ପାହାଡ଼ ନୁ ବି। ଏନ୍ତା ମୁଡ଼ା ମାନେ ଅଛି। ଆର୍ ଚାଲିଛେ ଏବେ ଚାଷବାସ। ଇଆଦେ ଆମର ଛେଲ୍ ମେଢ଼ି ସବ୍ ଚରୁଛେ। ଆମେ ତ ଆମର ଗାଁ ଡଙ୍ଗର 10% ନି ଚଢ଼ବାର୍ ତାଲି। ଖୁବ୍ ଦୂର ବାକି ଅଛି ଭାଇ, ଚଢ଼ବା ବୋଲେ 3 ଘଣ୍ଟା ଲାଗ୍ସି। ବଢ଼ିଆ ଫିଲ୍ ଆଏସି ପାହାଡ଼କେ ଆସ୍ଲେ। ଆଉ ଟଙ୍ଗିଆ ଧରବା ମାନେ ହେଲା ଗଛ୍ କୁଟ୍ କେତେ ଜିନିଷ୍ ଅଛେ ଭାଇ, କଟା ବୁଟା ବି ଅଛେ ଜାନସ, ଏନି ଖାଲି ପାଦେ ବେଲେ ଧରବାର୍ ପଡ଼୍ସି। ତ ଚାଲ ଏନ୍ତା କିଛି ଭିଉ ବହୁତ ବଢ଼ିଆ ଲାଗଲା ବୁଲି ଆସିକରି। ଦେଖ ଲୋକ୍, तुम्हारे लिए जान दे देंगे ବୋଲୋ। ଏ ଦେଖ, ସରଲି ଗଲେ ପାର୍ ହେଇଯିବା ତଲକେ, ଜାନିଛ କି ନି? अच्छा, हमको सिखा रिया है। ତଲକେ ଗଲେ ତ ଚଲବା, ଉପର ନି ଯିବାର କଥା। ବାକି ଏନ୍ତି ନି ହେ ଭାଇ, ଦେଶୀ ପିଲାମାନେ ଚଢ଼ବାର୍ ଗୁଟେ ଅଲଗା ମଜା। ଦେଖ, ଖାଲି ପାଦେ ବି ମସ୍ତ। ବାକି ଭିଉ ଦେଖ, ୱାହ, ନେଚରର ଭିଉ ଗୁଟେ, ଆରୁ ଏନ୍ତା କିଛି ହରା ଭରା ଜଙ୍ଗଲରେ ଭରି ଯାଇଛେ ଗଛ ଖୁଟରେ ଆମର ଗାଁର ପାହାଡ଼। ପାହାଡ଼ର ଭିଉ ଦେଖ ଭାଇ, ପାହାଡ଼ର ପୁରା ଖତରା ନଜାରା ଆସୁଛେ ତଲକେ। ଇନୁ ଛାଡ଼ି କରି ଯିବାକେ, ଘରକେ ଯିବାକେ ମନ ଲାଗେ। ଏଟା ତ ଆମର ଆକ୍ଚୁଆଲି ଖେତ ହେ ଇନୁ। ହେନ୍ତା 15-20 ମିନିଟ୍ ଲାଗ୍ସି ତଲକେ ଯିବାକେ, ବେଶୀ ଦୂର ନାଇଁ ନା। ହଁ, ଦେଖ କେତେ ବଢ଼ିଆ ଲାଗୁଛେ। ଲୋକ୍ ତଲକେ ଉତରିଲେ ନା, ମୁଇଁ ଖାଲି ଉପରୁ ତଲ ଯିବାର ଅଛି। ତ ବହୁତ ଭଲ୍ ଲାଗୁଛେ। ସମସ୍ତଙ୍କର କମେଣ୍ଟ ଥିଲା ଥରେ ତମର ଗାଁ ପାହାଡ଼କେ ଯାଅ, ପାହାଡ଼କେ ଯାଅ, ଜଙ୍ଗଲକେ ଯାଅ। ଆଉ ମୋର ବି ଟ୍ରାଭେଲିଂ କରବାର ବହୁତ ଇଚ୍ଛା ଅଛି, ହେଲେ କାଁ କରବ, ମେନ୍ ଜିନିଷ୍ ମହାତ୍ମା ଗାନ୍ଧୀ ଭାଇ, ଏଟା ରିଆଲିଟି ହେ, ବୁଝିଲ। ଚାଲ ନେଚର ମାନକେ ଏକ୍ସପ୍ଲୋର କର୍ମା ବହୁତ ଜଲ୍ଦି। ଆଉ ବୋଲବମ୍ ବି ଚାଲୁଛେ, ବାହାର ଖାନା ବାନା କିଛି ନି ଚଲେ, ଏବେ ପୁରା ବାବା ପୁରା ସାଧା। କାଲି ଥିଲା ପୁନି, ଆକ୍ଚୁଆଲି ଗୁରୁବାର, ତ କାଲିଠାନୁ ଆମର ମାନବାଟା ଷ୍ଟାର୍ଟ ହେଇଯାଇଛେ, 1 ମନ୍ଥ ପୁରା କଣ୍ଟିନ୍ୟୁ। ପାହାଡ଼କେ ବୁଲି ଯିବାର ଗୋଟେ ଅଲଗା ଏକ୍ସପିରିଏନ୍ସ ହେ ଭାଇ। ତ ଆପଣମାନେ ବି ଥରେ ଥରେ ଏକ୍ସପ୍ଲୋର କରନ୍, ଘରୁ ବାହାରିବାର କଥା ଆକ୍ଚୁଆଲି। ତ ସମକର୍ ନେ ତ ପଇସା ତ ଯାର୍ କହେସନ୍ ପର, ଯାର୍ନ ପଇସା ଥିସି ତାନ ଟାଇମ୍ ନି ଥେ, ଯାର୍ନ ଟାଇମ୍ ଥିସି ତାନ ପଇସା ନି ଥେ। ଆକ୍ଚୁଆଲି ରିଆଲିଟି କଥା। ଯାର୍ନ ମନ୍ ବି ଥିବା, ମନ୍ ଥିବାର କଥାଟା ବି ରିଆଲିଟି ହେ। ବିନା ପଇସାରେ ବି ଗୋଟେ ଲୋକ୍ ବୁଲିକରି ପଲେଇ ଆସି ପାରବା, ଏଟା ତ ରିଅଲ୍ କଥା କହିଯାଇଛନ୍ ସବେ। ଦେଖ, ଏନ୍ତା କିଛି ଅଛେ ଆର୍ ପାହାଡ଼ର ନଜାରା ଆର୍ ଚଢ଼େଇ ମାନକର୍ ଆବାଜ ଇନ ହିଁ ଅଲଗା ଫିଲ୍ କରସି ମଣିଷକେ, ଶାନ୍ତି ଲାଗ୍ସି। ଆଉ ଆମର୍ ତ ଖେତ୍ ଏଟା ହିଁ ପାଖେ ଅଛେ, ଦେଖ, ଏଟା ଆମର୍ ଖେତ୍ ଭାଇ। ଏନୁ ଦେଖେଇଦେମି ଆପଣକେ ଭିଉ ଗଲେ କେନେ ମୁଇଁ ଅଛେ। ଦେଖି ତ ଏଟା ପଥର, ଚାଲ। ଏଟା ବି ମସ୍ତ ଆସୁଛେ। ଚାଲ, ଟାଇମ୍ ହେଲା 11 ଭାଇ, ଯିବାର ଅଛେ, ଗାଧା ପାଧା କରବାର ଅଛେ, ଖାଇବାର ଅଛେ। ଜଙ୍ଗଲରୁ ଯେନ୍ଟା କାଠ ଫାଠ ମିଲସି, ହେଟା ବି ନେସୁଁ। ଆମେ ଗାଉଁଲିଆ ଲୋକ ଆକ୍ଚୁଆଲି ଜଙ୍ଗଲ ଉପରେ ଡିପେଣ୍ଡ କରସୁଁ, ବହୁତ ସାରା ଗଛ ଖୁଟ ବି ଆମେ ନେବାର ପଡ଼ସି। ବାକି save the nature, save the environment, ଏତ୍କି ବଢ଼ିଆ ହାୱା ପବନ ମିଲସି। ବାକି କେନ୍ କରବ, ଆମକୁ ନି ନେଲେ ବି ନି ଚଲେ ହେଟା ବି। ତ ଗଛ୍ ବି ଜଗାବାଟେ, ଗୋଟେ ଗଛ୍ ଜଗଉଛ ବୋଇଲେ 10ଟା ଗଛ୍ ଜଗାବାର କଥା, ସରି, ଗୋଟେ ଗଛ୍ ନଉଛ ବୋଇଲେ 10ଟା ଜଗାବାର କଥା। ବାକି ହେସି, କାଁ କର୍ମା, ଚାଲ। ଯିମା ଘରକେ। ଖାଲି ଖେତ୍କେ ଆସ୍ଲି, ଆଉ ମସ୍ତ ଗାଧା ପାଧା ବି କରି କରି ଫ୍ରି। ଯିବାର ଅଛେ ଘର୍, ଖାନା ପିନା କରବାର ଅଛେ, ଖାଇ କରି ରେଷ୍ଟ କରବାର ଅଛେ ଟିକେ। ଆମେ ଯେନ୍କେ ଯାଇଥିନୁ ଭାଇ, ପାହାଡ଼ ଦେଖ, ଏଟା ହଉଛେ ଆମ ଖେତ୍, ଖେତ୍ରୁ ଦେଖ ହେନ୍କେ ଯାଇଥିନୁ ଆମେ, ଯେନ୍କେ ଜୁମ୍ କଲି ପଥରକେ, ଯେନ୍ଟାକି ଭିଡ଼ିଓରେ କ୍ୟାପଚର୍ କରାହେଇଛେ, ବହୁତ ବଢ଼ିଆ ଲାଗଲା। ଆଉ ଭାବ ମାନେ ହେତେ ଯାଇଥିନୁ ଆମେ ବେଲେ ହେତେ ବାକି ଅଛେ, ଆର୍ 90% ତ ବାକି ଅଛେ, 10% ଖାଲି ଆମେ ଯାଇଥିନୁ। ଏନ୍ତା ଅଛେ ଆମର୍ ଖେତ୍ରେ ବି ଚାଷବାସ ଏବେ ଫିଲହାଲ ଭେଡ଼ି ଭୁଣା ଟିକେ ବାହାରୁଛେ ଦେଖ, ଆଉ ଧାନ୍ ଅଛେ ସେଟା, ସିଆଡ଼େ ତ ବେଗନ ଫେଗନ ଘିଚା ଘିଚି ଚାଲିଛେ। ମୋର୍ କାମ୍ ଅଛେ ବେଗନ ଘିଚବାଟା, ମାନେ ଏଟା ଦୁଇ ଜୋରା ସରିଛେ, ସେଟା ବାକି ଅଛେ, ଏଟାକେ ଇଭିନିଂ ଟାଇମ୍ରେ ଘିଚବାର ଅଛେ। ଚାଲ ଖାଇକରି ଆସ୍ଲେ ହିଁ ଘିଚ୍ମା। ଧାନ୍ ପଲା ତ ଦେଖ ଏବେ ବ୍ୟାକ୍ କରୁଛେ, ମାନେ ଶ୍ରାବଣ ଲାଷ୍ଟ ସୋମବାର ଆଡ଼େ ହେଇପାରେ ମୋର୍ ହିସାବରେ। ତ ଶ୍ରାବଣ ସରଲେ ହିଁ ଜଗେଇ ପାରନ୍ ମୋର୍ ହିସାବରେ। ଚାଲ ହେନ୍ତା କିଛି ଅଛେ ଭିଉ ଦେଖ, ଆଜି ବର୍ଷା ନି ହେ, ପୁରା ଫାକ୍, ପୁରା ମସ୍ତ ମୌସମ କରିଛେ, ଭଲ୍ ଅଛେ, ବାଦଲ ଅଛେ। ସାରଲା ପରେ ହିଁ ବର୍ଷା ହଉଛେ ଭାଇ, ପୁରା କଣ୍ଟିନ୍ୟୁ ଏକା। ତ ଏବେ ବି ଖେତେ ଅଛେ ଦେଖ, କାମ ଚାଲିଛେ। ଆଉ ପାଏନ୍ ଆସୁଛେ ମସ୍ତ। ତ ଏଇଟା ଘିଚବାଟା ବାକି ଥିଲା ମୋର୍, ଏଇଟା ଘିଚା ଘିଚି ଚାଲିଛେ। ଏଇଟା ବଚଲା ଏତେ ଖାଲି ଦେଖ, ଏଇଟା ଯେତ୍କି ବଚିଛେ ଏତ୍କି ଘିଚବାର ଅଛେ ମତେ ଏଇଟା। ଆଉ କାଲି ଠାନୁ ଘିଚୁଛେଁ, ଏତେ ଘିଚିଥିନି। ବାକି ଆଜି କଚା ଡାଲ୍ ଦେଖି ପାରୁଥିବ, ଏଇଟା ଯେତେ କଚା ଡାଲ୍ ଅଛେ ଏଇଟା ସବୁ ଘିଚିଛେଁ, ଫେର୍ ଘିଚବାର ଅଛେ। ଏନ୍ତା କିଛି ବର୍ଷା ଚାଲିଛେ। ପୁରା କାଦୁଅରେ ଭାଇ କାମ ଚାଲିଛେ। ବେଲେ ଏନ୍ତା ବେଲେ ବ୍ଲଗ୍ ବନେଇ ନି ବୁଝିଲ। ହେଲେ ଘରେ ଥିଲେ ବ୍ଲଗିଂ ଟିକେ କମ୍ ହେସି, ଭିଡ଼ିଓ ଅପଲୋଡ଼ କମ୍ ହେସି। ଦେଖ ପାହାଡ଼ ବି ବର୍ଷାରେ, ସବୁଆଡ଼େ ବର୍ଷା ହଉଛେ ଦେଖ। ସୂର୍ଯ୍ୟ ତ ଟିକେ ଟିକେ ଦିଶୁଛନ୍, ଫେର୍ ବି ବର୍ଷା ହଉଛେ। ତ ଚାଲ କାମ କରବାର ଅଛେ ଏବେ। 1-2 ବଜେ ତ ବର୍ଷା ହଉଛେ ଏକା କଣ୍ଟିନ୍ୟୁ ଏକା ବହୁତ। ବର୍ଷା ଛାଡ଼ଲା, ବାକି ମସ୍ତ ଘିଚବାଟା ବି ମୋର୍ ସରିଗଲା। ଦେଖ 5 ବାଜଲା ଏବେ ଟାଇମ୍। ଆଉ କାମ ଏନ୍ତା କିଛି ଚାଲିଥିସି ବୋଲେ କିଛି କେନ୍ସି ବ୍ଲଗ୍ ବନେଇ ନି ହେ ଭାଇ ଦେଖ। ତ ଚାଲ, ଏଟା ପାହାଡ଼ ଯେନ୍କେ ଯାଇଥିନୁ ସକାଲେ, ବ୍ଲଗ୍ରେ ଦେଖଲ। ଭଲ୍ ଭଲ୍ ବ୍ଲଗ୍ ମାନେ ଆଗକେ ଆସ୍ବା, ଶ୍ରାବଣ ଷ୍ଟାର୍ଟ ହେଲା, ବୋଲବମ୍ ବ୍ଲଗ୍ ମାନେ ଆସ୍ବା। କାମ ସରଲା ପରେ ଗାଧି ପାଧି କରି ମସ୍ତ ରେଡ଼ି। ଆଉ ଏନ୍ତା କିଛି ମୌସମ ଅଛେ, ଏବେର ଟାଇମ୍ ହେଲାନ 5:20 ଆଡ଼େ। ଏବେ ବି ଦେଖ କେତେ ବଢ଼ିଆ ଲାଗୁଛେ ମୌସମ ସବୁଆଡ଼େ, ପ୍ୟାରା ସା ମୌସମ। ଖେତରେ ଗୋଟେ ଅଲଗା ପ୍ରକାର ଫିଲ୍ ଆସେ, ଅଲଗା ପ୍ରକାର ଭାଇବ୍ ଆସେ। ତ ଚାଲ, ଭିଡ଼ିଓ ଯଦି ଭଲ ଲାଗଲା, ଭିଡ଼ିଓ କରିଦେବ ଲାଇକ୍, ଚ୍ୟାନେଲ୍ ଯଦି ପହଲା କରି ଅଛି, ଚ୍ୟାନେଲ୍ କରିଦେବ ସବସ୍କ୍ରାଇବ୍। मिलता है और किसी वीडियो के साथ, तब तक के लिए जय जगन्नाथ, हर हर महादेव।